ହଇ ରେ, ଟିଭି ଦେଖବାର୍ ଲାଗି ମରି ଯାଉଛନ୍। ଦିନା ପାଞ୍ଚେ ହେଲା ଲାଇନ୍ ନାଇଁ ନ କାଜେ। ଲାଇନ୍ ନାଇଁ ନ ବୋଲିକରି ମୋବାଇଲ ସୁଇଚ୍ ଅଫ୍ ହେଇ ପଡ଼ିଛେ। କେଭେ ଆଏବା ଯେ? ଯେ ଲାଇନମ୍ୟାନ୍ ଡାକିଛୁ ପରେ କାଇଛେ? ରନ ବୋ, ନାସ୍ତା କରୁଛେ, ହରବରେ ଯାଉଛୁ କାଁ କରି? ଲାଇନମ୍ୟାନ୍ ଆଜ୍ଞା। କି ଅରେ, କାଁ କରି ଦେଖୁଛ? ଆମର ମାହାଜି କୁଟୁମ ମାନେ ଆମର ଇଜ୍ଜତ ରଖେ ନାଇଁ ଦେବାର ହୋ ଆଜ୍ଞା, ତମେ ଯେନ୍ତା କଲେ ବି ଇଥର ଚାଲ ହୋ ଟିକେ ଆମର ଗାଁ। ତୁମର ମାହାଜି କୁଟୁମ ତମକେ ହଇରାଣ ନି କରବେ, କାହାକେ ହଇରାଣ କରବେ? ମତେ କାଁ କରି ଡାକିଛ ହୋ? ଏ, ଲାଇନ୍ ନି ଯିବାର ପରେ ହୋ ଆଜ୍ଞା ଆମର ଗାଁକେ। ତମେ ବୁଝବ ବୋଇଲେ କାନୁ ହେବା। ତମର କନେକ୍ସନ ତ ଠିକ୍ ଅଛେ। କେନ୍ତା ସେ ମିଟରକେ ଲାଇନ୍ ନି ଯିବାର? ତୁମର ମିଟରକେ ଲାଇନ୍ ନି ଯିବାର ବୋଇଲେ ଟ୍ରାନ୍ସଫର୍ମର ଉଡ଼ି ଯାଇଥିବା। ଚୋର ଚୁରା ଚୁରି ଆଇବେ ନ ଇଥର ଦେଖୁନ ତ। ମୁଇଁ ଆଜ୍ ଯାଇ ନି ପାରେ ହୋ, ତମେ ଯାଅ ଭାଇ, ମୁଇଁ ଆଜ୍ ନି ପାରେ। ଏ, କାହିଁ ପଳଉଛ ହୋ? ଅଟକ, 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 ଅଟକ। ଦେଖ, ଚାଲ ନୁକା ହୋ, କାଁ ହେଲା ଯେନ୍ତା ହଉଛ ହୋ ତମେ? କଧରି କାଁ କରିଦଉଛ ହୋ ଆଜ୍ଞା, ମଦ ପାନି ନି ପିଇବ ନ କେ ହୋ, ଚାଲ ଯିମା ତ। ଏ ନି ବୋଲଛେ ବୋଇଲେ ବଲ ଉଠି ନି କର। ର ତ ରେ, ତୁମ ପଡ଼ିଥା। ତମେ କାଁ ହେଲା ଯେ ଏତେ ଅମାନ୍ୟ ହଉଛ ହୋ ଆଜ୍ଞା, ତମକେ ରଖି ବସଲା ମାଇଟେ ମାରିକରି ଖୁଆମି, ଚାଲ ହୋ ଆଜ୍ଞା। ଫେର୍ କାଣା ଭାବସ? ନାଇଁ ହୋ। ଚାଲ। ଆହୋ ମକର, ତମକେ ପରେ ସେ ଏର୍ରା ମକର ଦେଖି ହେଇଥିଲେ ତମେ ପରେ ଖଟି ଯିବ ନ ହୋ, ବିହା ହେଇକରି ଗଲା ପରେ ଆମକେ ଭୁଲି ନି ଯିବ ଗା। ଝି ଜନମ ହେଲେ ପରର ଘରର ଲାଗି ହୋ ମକର। ଝି ଜନମ ପରର ଘରର ଲାଗି ବୋଇଲେ ପିଲା ଜନମ କାହାର ଘରର ଲାଗି ସେ ହୋ ମକର? ହେଟା ତମର ଲାଗି ହୋ ମକର। କାଁ ବୋଇଲୁ? ବାଘଧରାର ଲାଇନ୍ ଦେଖ ତ ହୋ ମକର, ନି ଆବାର୍ ତେଲ୍ ଯେ। ଆଜ୍ ଫେର୍ ଅଗଧୁଆରେ ହେବାର୍ ପଡ଼ବା, ଦିହେଁ ଯେ ଡୁମରା ଡୁମରା ଗନ୍ଧି ଯାଉଛେ।